ଏ, ସୁଖା କାହିଁ ଯାଉଛୁ ରେ? ଝୁରି ବି ପଢ଼ି ଯାଉଛେ। ପଢ଼ି ଯାଉଛୁ, ଦେଖା ତ। ପଢ଼ି କରି କ୍ୟା କରବୁ ରେ ସୁଖା କାଗଜ? ମୋର୍ ଦାଦା କହେସି କି ବଡ଼ ହେଲେ ପରେ ଚାକିରି ପାଏସୁଁ। ଦେଖା, ଦେଖା, କେଁ କେଁ ବହି ରଖିଛୁ ଯେ? ଅଟକୁ ତ, ଦେଖି। ଆ, ଲିଆ, ଆ। ଧର ରେ, ଧର, ଧର। ଲିଆ, ନେବୁ, ନେବୁ। ଧର ରେ, ଧର। ଆ, ଲିଆ। ଧର, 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 ଧର। 50 ଟଙ୍କା ପାଇଲୁ ରେ। ଇ ବୁଆ, ଏ ମୋର୍ ଦାଦା କହୁଛେ ଦିଅ। ନେ, ନେ, ନେ। ମୋର୍ ଦାଦା ସେ 25, 25, 25, 25 ଭାଗ କର୍ମା। ମୋର୍ ଦାଦା କହୁଛେ ପୁନ୍ ଦେ। କେନ୍ ତୋର୍ ଦାଦା କହୁଛେ ବୁଆ, ନା ଦୁ ଆମେ। ଦେ ମୋର୍। ମୁଇଁ ନାଇଁ ଜାନେ। ତୁଇ ଯା ସ୍କୁଲ ଯା। କାଁ ହେଲା ଭାଇ? କାଁ ହେଲା? ପଢ଼ି ପଢ଼ା ନାଇଁ ଯେ। କାଁ ହେଲା ରେ ମୋର୍ ଭାଇ, ମୋର୍ ସୁନା ଭାଇ? ସେ ଯୁଡ଼େ ପିଲାମାନେ ପିଟୁଛନ୍। ଦେଖ ଭାଇ, ଇଆଡ଼େ ବସ୍, ମୁଇଁ ତତେ କହୁଛେଁ, ଇଆଡ଼େ ବସ୍, ହେଲା? ଦେଖ, ଯେତେବେଲେ ତୁଇ ଛୁଆ ଥିଲୁ, ମା ବାପାରେ ଗାଡ଼ିରେ ଯାଉଥିଲେ, ସେ ଜାଗାରେ ଆକ୍ସିଡେଣ୍ଟ ହେଇଗଲେ ଭାଇ। ସେଦିନୁ ମୁଇଁ ତତେ ଆଜି ପୁଷି ପାଳି କରି ବଡ଼ କରିଛେଁ। ବାପାର ବହୁତ ଆଶଟେ ଥିଲା ରେ ଭାଇରେ, ତୁଇ ପଢ଼ି ଯା, ନୌକରି ଚାକରିଟେ କର। ଆମେ ମୋର୍ ସାନ୍ ପୁଅକେ, ବଡ଼ ପୁଅ ତ ନା ପଢ଼ଲା, ନା ପଢ଼ଲା, ମୋର୍ ସାନ୍ ପୁଅ କମ୍ ସେ କମ୍ ଆର୍ମିରେ ତତେ ଭରବାର୍ ଲାଗି ବାପା କେତେ କଥା କହୁଥିଲେ ରେ। ତୁଇ ଯା ମୋର୍ ଭାଇ, ସୁନା ଭାଇ, ସ୍କୁଲ ଯା, ହେଲା? କିଛି ନା କହେ ରେ, କିଛି ନା। ସେ ପିଲାମାନଙ୍କୁ ଆର୍ ସେ ବାଟ ରାସ୍ତା ନା ଯା, ଅଲଗା ରାସ୍ତାରେ ଯା, ହେଲା? ଠିକ୍ ଅଛେ? ଯା ମୋର୍ ସୁନା ଭାଇ, ପଢ଼ବୁ ଲିଖବୁ, ଏଁ? ଆଜି ମା ବାପା ଥାଇଥିଲେ ହେଲେ ମୋର୍ ଭାଇ ଏତେ ଦୁଃଖ କଷ୍ଟ ନାଇଁ କରତା, ମୁଇଁ ବି ଏତେ ଦୁଃଖ କଷ୍ଟ ନାଇଁ କରତି। କେନ୍ତା କରି ମୋର୍ ଭାଇ ଟିକେ ପଢ଼ି ଲିଖି କରି ତାର୍ ଗୁଡ଼େ ସେ ଠାଡ଼୍ ହେତା, ହେ ଚିନ୍ତା ମତେ ଖାଇ ଦଉଛେ। କାଣା ଗୁଟେ ହେତା ବୋଇଲେ। କାଁ ହେଲା ଯେ କାନ୍ଦୁଛୁ ରେ? ଭୂତ ବୋଲି ଭାବ ନାଇଁ। କଲେ ଗଲେ ବସ୍। ମୁଇଁ ଘରର ମାଲିକ୍ ଏଁ, ତୁଇ କାହାକେ ପଚରିକି ରହିଛୁ? ମତେ ବାଟେ ପିଟୁଥିଲେ ଯୁଡ଼େ ପିଲା। ତୋତେ ପିଟୁଥିଲେ? ହଁ। କିଏ ହେଲେ ଯେ? ମତେ ପଢ଼ି ଲିଖି ନାଇଁ ଦେବାର୍। ତୋତେ ପିଟୁଛନ୍? ହଁ। ତୋତେ ପିଟୁଛନ୍? ହଁ। ସବୁଦିନ? ହଁ। ବାଟେ ଛେକି ଛେକି। ଠିକ୍ ଅଛେ, ମୋର୍ ଘରକେ କେବେ ନାଇଁ ଆଇବୁ। ଦେଖ, ମୁଇଁ ସାମାନଟେ ଦଉଛେଁ, ହେଟା ନେ, ଆର୍ ତୁଇ ଘରକେ ଯା। ଇ ଘରକେ ଆଇବୁ ନାଇଁ। ଠିକ୍ ଅଛେ, ଆଖି ମୁନ୍ଦ। ଆଖି ମୁନ୍ଦ। ହାଗା ଟିକେ କର। ହେଟାକେ ଶିରା ମାଖବୁ। ଶିରା ମାଖଲେ ତୋର୍ ତିନ୍ ଗୁଣ ତାକତ ବଢ଼ିଯିବା। ହେଲେ ତ ମଜା ଚଖାମା ଆବୁ। ଚଖାମା ଆଜି ପୁରା କିନି, ଏଲେ କିନି ତାର୍ ଗୋଡ଼ ହାତ ଭାଙ୍ଗି ଦେମା। ଭାଙ୍ଗି ଦେମା ଯେନ୍ତା କିନି 2 ଦିନ ତକ୍ ପୁରା କିନି ହସ୍ପିଟାଲ ନେ ବସିଥିବା। ଏ ଦିଦି, ଟିକାଟ ର ତ ମାରସି। ସେଠି ପଳିଗଲା। ଫେର୍ ଆଇଲୁ। ମୋର୍ ନା ଖୁଲା କାଗଜ ନେ। କେନେ? ରେ? ମୋର୍ ନା ଅରୁଣ। ତୋର୍ ଆଜି ଗୋଡ଼ ହାତ ଭାଙ୍ଗି ତୋତେ ନା କହିଥିଲି, ଫେର୍ ବି ଆଇଲୁ। ତୁଇ ଜହ ନାଟକ କଲୁ ନା। ଏ ଚାଲ୍ ରେ, ମୋର୍ ହାତ କେ ଚାଲ୍ ରେ। ଚାଲ୍ ରେ। ଏନ୍ତା ହେଇଗଲା। ଜୁ, ଜୁ, ଭାଗୋ, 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 ଭାଗୋ। ଦାଦାର କଥା ମାନମି ଆର୍ ପଢ଼ି ଯିମି।